ମୋବାଇଲ ବନ୍ଦ କର, ମୋବାଇଲ। ଏଟା ଆମେ ଟ୍ରେନ୍ ଷ୍ଟେସନ୍ ପହଞ୍ଚି ଗଲୁ, ଏବେ ଦେଖମା ଟିକେ ଉପରେ ଯାଉଛୁ, ଯେନ୍ ସିଢ଼ି ଥିସି, ସେ ସିଢ଼ିକେ ଯାଉଛୁ। ତ ଏଟା ସିଢ଼ିର ଲୁକ୍ ଏନ୍ତା ଅଛେ। ହ୍ୟାଲୋ, ଇଟା ଆମର ହଉଛେ ଫାର୍ଷ୍ଟ ବ୍ଲଗ୍। ଆଜି ଆମେ ବୁଲି ଯାଉଛୁଁ ହରିଶଙ୍କର ରୋଡ, ଲାଠୋର। ତ ମୋର୍ ଭାଇ ଏବେ ଫୋନ୍ ଧରବା, ମୁଇଁ ବାଇକ୍ ଚଲାମି। ଭାଇ। ଆମେ ତ ନି ପହଞ୍ଚିବାର ଦେଲେ ଆପଣମାନଙ୍କୁ ଆମର ଗାଁର ପାହାଡ଼ ଦେଖେଇ ଦଉଛୁ। ଦେଖ। ତ ଇଟା ପାହାଡ଼ ଅଛେ, ଯଦି ଆପଣମାନକେ ଯଦି ପାହାଡ଼ ଦେଖବାର ଅଛେ ବେଲେ ଆପଣମାନେ କହିପାରବେ, ତ ଆମେ ଇ ପାହାଡ଼କେ ବୁଲି ଆସ୍ମୁ। ଆମେ ଥରେ ବୁଲି ଆସ୍ମୁ ସେ ଉପରକୁ ଯାଇକି, ବହୁତ ସୁନ୍ଦରଟା ଜିନିଷ ସବୁ ଦିଶସି। ତ ଆମେ ଥରେ ବୁଲି ଆସ୍ମା, ତ ଭିଡ଼ିଓରେ ଦେଖାମା। ଆପଣମାନେ କମେଣ୍ଟ କରବେ, ଆସ୍ମୁ କି ନି ଆସୁ ଯେ, କମେଣ୍ଟରେ ଯିବ ବୋଲିକରି ଲେଖିଲେ ଆମେ ଆସିଯିମୁ। 5:30, 5 ବାଜିବା, ଏନ୍ତା ଟାଇମ୍ ହେବା। ତ ଆମେ ଏ ଭାଇ, ଏ ଭାଇ, ଏ ଭାଇ, ଇଆଡ଼େ ଦେଖ, ଆମେ ରାସ୍ତା। ଚଲୋ, ଆମେ ଲାଠୋର ପହଞ୍ଚି ଗଲୁ। ଏଇଟା ଆମର ଗାଁ ଲାଠୋର, ଦେଖାମା ଆପଣମାନଙ୍କୁ ସବୁ। ଇଆଡ଼ୁ ଯିମା ଏବେ। ଆମେ ଗୋଟେ ଛକ୍ ଆଡ଼େ ଯାଉଛୁ। ଏଇ ପାଖେ ଏଇଟା ଚିକେନ ପକୋଡ଼ା ଏଇଟା ଠେଲା ଅଛେ। ଆପଣମାନଙ୍କୁ ଷ୍ଟେସନ ବି ଦେଖାମା ହେଲା। ଶିଶୁ ମନ୍ଦିରରେ ଏଇଟା ଆମେ ଆଗ ପଢୁଛୁ, ଆମର ଶିଶୁ ମନ୍ଦିର ଅଛି ଏଇଟା। ଶିଶୁ ମନ୍ଦିର ଟିକେ ଦେଖି ଯିମା ଏବେ। ଆମର ଶିଶୁ ମନ୍ଦିର ଟିକେ ଆପଣମାନଙ୍କୁ ଦେଖାମା। ଆରୁ ଆମେ ଏନ ପଢୁଥିନୁ, ଆଉ ଏବେ ଆମର ଭଉଣୀ ପଢୁଛେ। ତାଲା, ଇଆଡ଼କେ ଟିକେ, ଇଆଡ଼କେ ଟିକେ, ଇଆଡ଼କେ ଟିକେ। ଏଇଟା ଆମର ଶିଶୁ ମନ୍ଦିର, ଇନକେ ଆମେ ପଢି ଯାଉଥିନୁ। ଏଇଛନ୍ ଆମେ ପଢି ସାରିଲା କି ଆମ ଭଉଣୀ ଆସୁଛେ ପଢି। ମଜା ବି କରୁ। ଭିତରେ ସଲିବାରଟା ଅଛେ, ଆଉ ଆମେ ସଲି ସଲି ବହୁତ ମଜା କନୁ। ଏବେ ଗଛ ମାନେ ବି ଜଗା ହେଇଛେ, ଆଗରେ ତ ଗଛ ମାନେ ବେଶୀ ନାଇଁ ଥେ, ଟିକେ କମ୍। ଗଛ ମାନେ ସାଇଡ୍ ମାନେ ଜଗା ହେଇଛେ। ଆପଣମାନଙ୍କୁ ଆମେ ଦେଖାମୁ ଏବେ ହନୁମାନ ମନ୍ଦିର। ତ ଏଇଟା ଲାଠୋର। ଆମର ଲାଠୋର। ତ ଏଇଟା ଆମେ ହନୁମାନ ମନ୍ଦିର ଆଡ଼େ ଟିକେ ବୁଲି ଯିମା ଲାଠୋର। ହଁ, ଏଇଟା ଆମ ବହୁତ ଷ୍ଟାଇଲ୍ ବନା ହେଇଛେ, ହନୁମାନ ମନ୍ଦିରକେ ପେଣ୍ଟ କରା ହେଇଛେ ଯେ। ହଁ, କେବେ ଏଇଟା ଆମେ ଲାଠୋର ହନୁମାନ ମନ୍ଦିର ଏବେ ବୁଲି ଯିମା, ଚାଲି ଯିମା ବୁଲି। କୋଟି କରିନ୍ଦା ବାଇକ୍ ରହିଛନ୍। ଟ୍ରେନ୍ ଷ୍ଟେସନ ଅଛେ। ଟ୍ରେନ୍ ଲାଇନ୍ ଅଛେ ଆମର। ଇଆଡ଼କେ ଟ୍ରେନ୍ ଲାଇନ୍ ଅଛେ, ଆର୍ ସେ ଆଗକେ ଟିକେ ଗଲେ ଟ୍ରେନ୍ ଷ୍ଟେସନ ଅଛେ, ଯେନ୍ଟା କି ହରିଶଙ୍କର ରୋଡ ବୋଲସନ୍, ସେ ଟ୍ରେନ୍ ଷ୍ଟେସନ ଅଛେ ସେଟା। ଏଇଟା ଆମର ହନୁମାନ ମନ୍ଦିରର ମେନ୍ ଗେଟ୍ ଆସିଗଲା। ଏଇଟା ହନୁମାନ ମନ୍ଦିର ଢୁକୁନ, ଆମର ହନୁମାନ ମନ୍ଦିର ମେନ୍ ଗେଟ୍। ଏଇଟା ହନୁମାନ ମନ୍ଦିର ଆମର। ଯା ଠିକ୍ କଥା। ଆମେ ପାଏନ୍ ପିଇମୁ। ଏଠାନେ ଆମେ ଏଠାନେ ଥଣ୍ଡା ପାଏନ୍ ପିଇମୁ। ଥଣ୍ଡା ପାଣି ପିଇମୁ। ଆସିଗନୁ ହନୁମାନ ମନ୍ଦିର ପାଖକେ ଏଇଟା, ଯେନ୍ଟା କି ଆମର ପଛଆଡ଼େ ଏଇଟା ହନୁମାନ ମନ୍ଦିର ଅଛେ। ଏଇଟା ଭାଇ ପାଏନ୍ ପିଉଛେ। ବନ୍ଦ କରେ। ଆଉ ସିଆଡ଼େ ଗାଡ଼ି ସୋରୁମ୍ ଅଛେ। ଏଇଟା ଲାଠୋର ହନୁମାନ ମନ୍ଦିର, ଦେଖିପାରୁଥିବେ କେତେ ଭଲ୍ ଡିଜାଇନ୍ କରି କରି ବନା ହେଇଛେ ଯେ। ତ ଏଇଟା ଆମେ ଫେର୍ ଆମେ ଯିମା ଆଗକେ। ତ ଆମର ଭାଇ ଫୋନ୍ ଧରବା, ଭାଇ ଫୋନ୍ ଧର। ଚାଲ, ଚାଲ ଯିମା ଲାଠୋର ଟାଉନ୍। ତ ଆମେ ଲାଠୋର ପହଞ୍ଚିନୁ, ଏଇଟା ଆମର ଲାଠୋର। ଏଇଟା ବିୟର ବାର ଥିଲା ଆମର ଲାଠୋର। ଏଇଟା ଗାଡ଼ି ଗୋଟେ ପଡ଼ିଛେ, ଭଲ୍ ଦିଶୁଛେ ତ। ତାପରେ କାଣା ହେଇଛେ, କାଣା କହି ନି ପାରୁ ଆମେ। ଗାଡ଼ି ଯିବା ଗୋଟେ। ବ୍ୟାଙ୍କ ଅଛେ ଆମର, ସେଣ୍ଟ୍ରାଲ ବ୍ୟାଙ୍କ, ଷ୍ଟେଟ୍ ବ୍ୟାଙ୍କ ଅଛେ। ସେଣ୍ଟ୍ରାଲ ବ୍ୟାଙ୍କ, ଷ୍ଟେଟ୍ ବ୍ୟାଙ୍କ ଅଛେ ଆମର ଇନ। ଏଇଟା। ହଁ, ATM ଅଛେ, ଆଉ ଏଟା ମଣ୍ଡାଟୁ ଘର ମାନେ ଅଛେ, ଟ୍ରାକ୍ଟରଟେ ଅଛେ, ବାରିଆଡ଼େ ବି ଅଛେ। ହଁ, ଚାଉମିନ ମଞ୍ଚୁରିଆନ ଅଛେ ଏଇଟା, ଆସ୍ମା, ଖାଏମା। ତ ଆମେ ଟ୍ରେନ୍ ଷ୍ଟେସନ୍ ଆଉ ଟିକେ ବୁଲି ଯିମା। ଏଇଟା ଆମର ସାଙ୍ଗର ଦୁକାନ ଅଛେ। ଏଇଟା ଗୋଟେ ମଞ୍ଚୁରିଆନ ଦୁକାନ ଅଛେ। ଏଇଟା ଆମର ଟ୍ରେନ୍ ଷ୍ଟେସନ୍ ଦେଖ। ଆମର ଲାଠୋର କେଚୁଆ ପୁରା ଏଇଟା ରୋଡ ପୁରା ମଇଲା ଝଡ଼ା, ମଇଲା ଝଡ଼ା ଫିକି ଦଉଛନ୍ ପୁରା ଏଇଟା। ଏଇଟା ଆମ ଟ୍ରେନ୍ ଲାଇନ୍, ଆମ ଲାଠୋର ଟ୍ରେନ୍ ଷ୍ଟେସନ୍‌କେ ଆମେ ପହଞ୍ଚି ଯିମା ଏବେ। ଏଇଟା ଇଞ୍ଜିନ୍‌ଟା ଆମର ଇନ ଏଇଟା ଅଛେ ଟ୍ରେନ୍‌ର। ତ କେନ୍ଥି ଲାଗି ରଖିଛନ୍, କାଣା ଅସୁବିଧା ହେ କାଣା ଆମେ କହି ନି ପାରୁଁ। ବଗିଟେ ଅଛେ କି କଣ, ତାର କାଣା ଅସୁବିଧା କାଣା ହେଇଛେ କହି ନି। ଏଇଟା ସ୍କୁଟିକେ ଆମର ଦାଦା ଏଇଟା ଠୁକି ଦେଇଥିଲେ ନ। ଆଗେ ଉପରେ ଯିମା ବୋଲିଛନ୍। ଚାଲ ଚାଲ, ବୁଲି ଯିମା ଉପରକେ, ଫଟୋ ସୁଟ ମାର। ମୋବାଇଲ ଉପର କର, ମୋବାଇଲ। ଏଇଟା ଆମେ ଟ୍ରେନ୍ ଷ୍ଟେସନ୍ ପହଞ୍ଚି ଗଲୁ। ଏବେ ଦେଖମା, ଟିକେ ଉପରେ ଯାଉଛୁ, ଯେନ୍ ସିଢ଼ି ଥିସି, ସେ ସିଢ଼ିକେ ଯାଉଛୁ। ତ ଏଇଟା ସିଢ଼ିର ଲୁକ୍ ଏନ୍ତା ଅଛେ। ଆର୍ ଇଆଡ଼େ ଟ୍ରେନ୍ ମାନେ ଆସି ଅଟକିସି, ଯେନ୍ ମାନେ ଉତରିବାର ଥିଲେ ଉତରିସନ୍। ତମେ ଯିମା ଚାଲ। ଆମର ପଛକେ ପଛେ ଆସ ତମେ। ଏଟା ଦେଖିପାରୁଥିବେ। ଆମର ପଛକେ ପଛେ ଆସ। 25,000 ଭୋଲ୍ଟର ଏଇଟା ଡେଞ୍ଜର ଅଛେ ଇନ। ଆଉ ଏଇଟା ହରିଶଙ୍କର ରୋଡ୍ ବୋଲେ ଲେଖା ହେଇଛେ ଆଗକେ। ତ ହରିଶଙ୍କର ଯେନ୍ ମାନେ ଆସନ୍ ଟ୍ରେନ୍‌ରେ, ତ ସେମାନେ ଇନ ଏକା ଉତରିସନ୍। ଆରୁ ଇନ ଆଗକେ ଗାଡ଼ି ମାନେ ଥିସି, ଆଉ ସେ ଗାଡ଼ିରେ ଇନ ହରିଶଙ୍କର କେତେ ହେବା, 32 ନା? ହଁ, ଇନ ହରିଶଙ୍କର 32 ହେଇଯିବା, ଆଉ 32 କିଲୋମିଟର ଯାଏସନ୍ ଇନ। ହେନ୍ତା ହେଇଯିବା, 32 ହେନ୍ତା ହେଇପାରେ। 30 ପାଖାପାଖି ଆରାଉଣ୍ଡ। ଏଟା ନଲ୍ ମାନେ ବନା ହେଇଛେ, ଫେର୍ ପାଏନ୍ ବାହାରିବା। ଆଗଲି ଫେର୍ ଥିଲା, ସେଟା ଉଧରେ ଦେଲେ ନି ବାହାରୁତେ ଯେ ପାଏନ୍। ଆଗଲି ସେ ଟିକେଟ୍ ଘରଟା ଇଆଡ଼େ ଥିଲା, ଆଉ ଏବେ ଟ୍ରାନ୍ସଫର୍ କରିକିରି ସିଆଡ଼େ କରିଦେଇଛନ୍ ସେଟା। ଆଗଲି ଆଜବେଷ୍ଟସ୍ ଦେଇଥିଲେ, ଆଉ ଏବେ ସେଟା ସ୍ଲାବ୍ କରିଦେଲେ। ଆଉ ଗୁଟେ ପଛାଡ଼େ ବଗିଟେ ଅଛେ, ଆଉ ଗୁଟେ ପଛାଡ଼େ ସେ ଉପର ଚଉଖାଟା ଅଛେ, ସେନକେ ବି ଚଘଲା ହେତା ଯେ, ଯୋନ୍ ଚଘି ଦେଖମା ଟିକେ। ଆଉ ସେଟା ଟ୍ରେନ୍ ଗୁଟେ ଅଛେ, ଭିତରକେ ଟିକେ ପଶି ଯିମା ଭାଇ। ଏଟା ଆମର ଟ୍ରେନ୍ ଗୁଟେ ଅଛେ ଇନ। ଟ୍ରେନ୍‌ର ଏଇଟା କେନ୍ କାମଟେ କରବେ, ସେଥିର୍ଲାଗି ରଖିଦେଇଛନ୍ ଭିତରେ। ଏଇଟା ଇନ ବସବାରଟା ଅଛେ, ଟିକେ ବସି ଦେଖମୁ, ଖୁବ୍ ଦିନ ନି ବସବା। ଟ୍ରେନ୍ ବସନ୍ ଆର୍ ଯେନ୍ ଟ୍ରେନ୍ ମାନେ ଆଏସି, ସେ ଟ୍ରେନ୍ ମାନକେ ୱେଟ୍ କରସନ୍, ଇନ ବସିକରି ଟ୍ରେନ୍ ମାନକେ ଦେଖୁଥିସନ୍। ଚାଲ୍ ଭାଇ, ଆଗକେ ଟିକେ ଯିମା। ସେଟା ଯେନ୍ ହରିଶଙ୍କର ଲେଖା ହେଇଛେ, ସେତକ୍ ଯିମା ଚାଲ। ଯେନ୍ ହରିଶଙ୍କର ରୋଡ୍ ଲେଖା ହେଇଛେ, ସେତକ୍ ଯିମା। ଆଉ ଫେର୍ ବେକ୍ କର୍ମା। ନାଇଁ, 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 ଫ୍ରି ୱାଇଫାଇ ବି ନାଇନ। ଅଛେ। ହେଇପାରେ। ଦେଖ। ଏ। କେନା? ହଁ, ୱାଇଫାଇ ଅଛେ ନ ଫ୍ରିଟା। ୱାଇଫାଇ ଅଛେ ନା? ୱାଇଫାଇ ବାଲା କେଁ? ଲାଠୋର ଆସିଲେ ସବୁଦିନ ଖେଲମା ତାହେଲେ। ଇଟା ଦେଖିପାରୁଥିବେ, ଯେନ୍ଟାକି ପଛାଡ଼ିଟା ଲେଖା ହେଇଛେ ହରିଶଙ୍କର ରୋଡ୍ ବୋଲିକରି। ତ ଏତ୍କି ଆମର୍ ଇଟା ଦେଖିପାରୁଥିବେ, ଇଟା ଆଜବେଷ୍ଟସ୍ ଦିଆ ହେଇଛେ ଉପରେ। ଆଉ ଇଟା ଟ୍ରେନ୍ ଲାଇନ୍ ଅଛେ, ସିଆଡ଼ୁ ଟ୍ରେନ୍ ଆଏସି, ସିଆଡ଼େ କଣ୍ଟାବାଞ୍ଜି ଅଛେ। ଆଉ ଆଗକେ ରାୟପୁର ଅଛେ। ଯିମା, ଠିକ୍ ଅଛେ, ଯିମା ନ। ଆର୍ ସିଆଡ଼କେ ଆଜି ନି ବୁଲି ଯିମା, ଆଜି ବେଶୀ ଟାଇମ୍ ହେଇଯିବା ବୁଲି ଗଲେ। ଆଉ ଘର୍ କେନ୍ ଦିନ ଆସିଲେ ସିଆଡ଼କେ ବୁଲି ଯିମା। ଯିମା ନ, ଘର୍ ଯିମା, ବୁଲି ଯାଇଥିନୁ। ଭାଇ, ଭାଇ। ଚାଲ, ଚାଲ, ଯିମା। ତ ଉପର୍ ନି ଯାଇକରି ଫେର୍ ଉପର୍ ଚଘମା କେଁ? ଯିମା। କି ନି ଚଘମା, ଯୋଉ ଉପର୍ ଚଘମା ଫେର୍ କା। ଟାଇମ୍ ଫେର୍ ଉପର୍ ଚଘୁଛେଁ ଏବେ। ମୋବାଇଲ୍ ପଡ଼ିଗଲେ ମୋବାଇଲ୍ ଚଟନି ହେଇଯିବା ନା ପୁରା। ଯେତେ ଜୋର୍ ସେ ଦୌଡ଼ୁଛୁଁ ଯେ। ବାସ୍, ସେଟା ପଛାଡ଼େ ଅଛେ ରାୟପୁର। ପଛାଡ଼େ ରାୟପୁର ଅଛେ। ଏଠି ସେଲଫି ନଉଛେ ମାକଡ଼ ଛୁଆ।